ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଝୁନି ଆପଣମାନକୁ ସ୍ୱାଗତ କରୁଛେଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଓଡ଼ିଆ କଥାନୀମାଲାକେ। ଆପଣମାନେ ସଭେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲରେ ଥିବେ। ଗୁଟେ କଥା ତ ଆମେ ସଭେ ଜାନିଛୁଁ ଯେ ଆମର୍ ମାନକର୍ ଜୀବନରେ ଯାହା ବି ହେଇଛେ, ଯାହା ବି ହେଉଛେ କି ଯାହା ବି ହେସି, ସେଟା ଦୁଃଖ ହେଉ କି ସୁଖ ହେଉ, ଆମର୍ ଭଲ୍ ଲାଗି ହେସି। ଯେତେବେଲେ ସୁଖେ ଥିସୁଁ ଆମେ ବୁଝି ନାଇଁ ପାରୁଁ, ବାକି ଯେତେବେଲେ ଦୁଃଖେ ଥିସୁଁ ସେତେବେଲେ ମନ୍ ଦୁଃଖ କରିକିରି ବସି ଯାଏସୁଁ। ଇଟା ନାଇଁ ଭାବୁଁ ଯେ ଦୁଃଖଟା ବି ଆମର୍ ଭଲ୍ ଲାଗି ଏ। ଭଗବାନ ଯାହା ବି ଆମର୍ ସାଙ୍ଗେ କରସନ୍, ଆମର୍ ଭଲ୍ ଲାଗି କରସନ୍। ତ ସେ କଥାକେ ବୁଝବାର୍ ଲାଗି ଆଜି ଗପଟେ ଶୁନମା। ତ ଚାଲୁନ୍ ଗପଟା ଷ୍ଟାର୍ଟ କର୍ମା। ଗୁଟେ ଗାଁରେ ଗରିବ୍ ଲୋକଟେ ତାର୍ ପରିବାର ସାଙ୍ଗେ ରହୁଥିସି। ତାର୍ ପାଖେ ଗୁଟେ ସୁନ୍ଦର ଘୋଡ଼ାଟେ ଥିସି। ସେ ଲୋକଟା ଘୋଡ଼ାକେ ବହୁତ ଭଲସେ ରଖିଥିସି ଆଉ ବହୁତ ସଉକ୍ ବି କରୁଥିସି। ଦିନେ ସେ ଘୋଡ଼ା କେନ୍ ଆଡ଼େ ପଲେଇ ଯିବା, ସେ ଲୋକଟା ବହୁତ ଖୋଜବା, ନାଇଁ ମିଲେ ତାହାକେ। ଗାଁର ଲୋକମାନେ ଇଟା ଶୁନିକରି ସେ ଲୋକର ପାସ୍କେ ଆସବେ ଆଉ ସେ ଲୋକକେ କହେବେ, "ତୋର୍ ଭାଗ୍ୟ ଦେଖ ତ କେତେ ଖରାପ ଯେ, ତୋର୍ ପାଖେ ତ କିଛି ନାଇଁ ନ, ଘୋଡ଼ା ଗୁଟେ ଥିଲା, ସେ ବି ପଲେଇ ଗଲା।" ଇଟା ଶୁନିକରି ସେ ଲୋକଟା କହେବା, "ଘୋଡ଼ା ଗଲା ବେଲେ ଯାଉ, ଯାହା ହେସି ଆମର୍ ଭଲ୍ ଲାଗି ହେସି," ବଲବା ଆଉ ହସି ଦେବା। ଲୋକମାନେ ତାର୍ କଥା କିଛି ବୁଝି ନାଇଁ ପାରନ୍ ଆଉ ପଲାବେ ସେ ଜାଗାରୁ। ଦିନା ଦୁ ଯିବା କି ସେ ଘୋଡ଼ାଟା ଜଙ୍ଗଲରୁ ତାର୍ ସାଙ୍ଗେ ବହୁତଟେ ଜଙ୍ଗଲି ଘୋଡ଼ା ଆନିକରି ଆସବା। ଇଟା ଦେଖିକରି ଗାଁର ଲୋକମାନେ ଫେର୍ ଆସବେ, କହେବେ, "ତୋର୍ ଭାଗ୍ୟ ତ ବହୁତ ଭଲ୍ ଏ, ଏତ୍କି ଘୋଡ଼ା ପାଇଲୁ ତୁଇ।" ଇଟା ଶୁନିକରି ସେ ଗରିବ୍ ଲୋକଟା କହେବା, "ଯାହା ବି ହେସି ଆମର୍ ଭଲ୍ ଲାଗି ହେସି।" ଗାଁର ଲୋକମାନେ ଫେର୍ ତାର୍ କଥା ବୁଝି ନାଇଁ ପାରନ୍ ଆଉ ପଲାବେ ସେନରୁ। କିଛି ଦିନ ଯିବା କି ସେ ଗରିବ୍ ଲୋକର ପୁଅଟା ଘୋଡ଼ା ଚଲାବାର୍ ଶିଖୁଥିବା ଆଉ ଘୋଡ଼ା ଉପରୁ ପଡ଼ିଯିବା, ତାର୍ ଗୋଡ଼ଟା ଭାଙ୍ଗିଯିବା। ସେ ଟାଇମରେ ବି ଗାଁର ଲୋକମାନେ ଆସିକରି ଦୁଃଖ ଜତାବେ ଆଉ କହେବେ, "ଘୋଡ଼ା ଯଦି ନାଇଁ ଫିରିଥିତା, ଆଜି ତୋର୍ ପୁଅର ଗୋଡ଼ ନାଇଁ ଭାଙ୍ଗିଥିତା," ବଲବେ। ଇ ଟାଇମରେ ସେ ଗରିବ୍ ଲୋକ୍ ଶାନ୍ତ ହେଇକରି କହେବା, "ଯାହା ବି ହେସି ଆମର୍ ଭଲ୍ ଲାଗି ହେସି।" ଗାଁର ଲୋକମାନେ, "ଇ ପାଗଲ୍ ହେଇଗଲାନ, ତାର୍ ପୁଅର ଗୋଡ଼ ଭାଙ୍ଗି ଯାଇଛେ, ଆଉ ଇ ଭଲ୍ ଲାଗି ହେସି ବୋଲୁଛେ," ବୋଲି କଥା ହେବେ ଆଉ ପଲାବେ ସେନରୁ। ଦିନା ଦୁ ଯିବା କି ସେ ଦେଶକେ ଶତ୍ରୁମାନେ ଆକ୍ରମଣ କରବେ, ରାଜା ପାଖେ ସିପାହୀ କମ୍ ପଡ଼ିଯିବେ। ରାଜା କହେବେ, "ସବୁ ଗାଁର ପିଲାମାନକୁ ଆନ ଯୁଦ୍ଧ କରବାର୍ ଲାଗି।" ଗାଁ ଯାକିର୍ ସବୁ ପିଲାକେ ନେବେ, ଖାଲି ସେ ଗରିବ୍ ଲୋକର ପୁଅକେ ନାଇଁ ନିଅନ୍, କାଁ କରିକି ତାର୍ ଗୋଡ଼ ଭାଙ୍ଗି ଯାଇଥିସି। ଗାଁର ଲୋକମାନେ ଫେର୍ ଆସବେ ସେ ଗରିବ୍ ଲୋକ୍ ନିକେ ଆଉ କହେବେ, "ତୋର୍ ଭାଗ୍ୟ ବହୁତ ଭଲ୍ ଏ, ଆମର୍ ସମକିରି ପୁଅମାନେ ଯୁଦ୍ଧ ଲାଗି ଗଲେ ଆଉ ଫିରବେ କି ନାଇଁ ଯେ ବି ଆମେ ନାଇଁ ଜାନି, ବାକି ତୋର୍ ପୁଅଟା ବଞ୍ଚିଗଲା।" ଇଟା ଶୁନିକରି ସେ ଗରିବ୍ ଲୋକ୍ ଫେର୍ ହେନ୍ତା କହେବା, "ଯାହା ବି ହେସି ଆମର୍ ଭଲ୍ ଲାଗି ହେସି।" ଫେର୍ ଗାଁର ଲୁକେ ତାର୍ କଥା ବୁଝି ନାଇଁ ପାରନ୍ ଆଉ ପଚରାବେ ତାହାକେ କି ତୋର୍ ଉପରେ ବିପଦ୍ ଆସୁ କି ଯେତେ ଦୁଃଖ ଆସୁ, କେନ୍ତା ଏନ୍ତା ଶାନ୍ତ ହେଇଥିସୁ ଆଉ ହସୁଥିସୁ? ସେତେବେଲେ ସେ ଗରିବ୍ ଲୋକଟା କହେବା, "ମୁଇଁ କେତେବେଲେ ବି ମୋର୍ ଜୀବନର ରସି ଅଲଗା ଲୋକର୍ ହାତେ ନାଇଁ ଦିଏଁ। ହେଥିର୍ ଲାଗି ଲୋକ୍ ଜାଣା କହେଲେ ବି ମତେ ଫରକ୍ ନାଇଁ ପଡ଼େ। ମୁଇଁ ଜାନିଛେଁ ଯେ ମୋର୍ ଭଗବାନ କେଭେ ମୋର୍ ଲାଗି ଖରାପ୍ ନାଇଁ ଭାବନ୍। ଆଉ ସବୁବେଲେ ମୋର୍ ଲାଗି ଯେନ୍ଟା ଠିକ୍ ସେଟା କରସନ୍। ହେଥିର୍ ଲାଗି ମୁଇଁ ସବୁବେଲେ କହେସିଁ ଯେ ଯାହା ବି ହେସି ଆମର୍ ଭଲ୍ ଲାଗି ହେସି।" ଗାଁର ଲୋକମାନେ ବି ବୁଝିପାରବେ ଆଉ ସେ ଗରିବ୍ ଲୋକକେ ବହୁତେ ପ୍ରଶଂସା କରବେ। ଲୋକମାନକର୍ ତ କାମ୍ ଏ କିଛି ନା କିଛି କହେବାର୍, ଆମର୍ ଭଲ୍ ଟାଇମରେ ବି କହେବେ ଆଉ ଆମର୍ ଖରାପ୍ ଟାଇମରେ ବି କହେବେ। ସେତାକେ ଯଦି ଆମେ ଶୁନି ବସ୍ମା, ଜୀବନରେ ଆଉ କେଭେ ଖୁସ୍ ରହି ନାଇଁ ପାରୁଁ। ହେଥିର୍ ଲାଗି ଯାହା ବି ହେଉଛେ ଆମର୍ ଜୀବନରେ, ସବୁ ଭଗବାନ ଉପରେ ଛାଡ଼ିଦେବାର୍ କଥା ଆଉ ନିଜର୍ ନିଜର୍ କର୍ମ ଉପରେ ଧ୍ୟାନ ଦେଇକରି ଆଗକେ ବଢ଼ବାର୍ କଥା। ଆପଣମାନଙ୍କୁ ମୋର୍ ଗପଟା କେନ୍ତା ଲାଗଲା, କମେଣ୍ଟରେ ସିଓର ଜନାବେ। ଆଉ ଯଦି ଭଲ୍ ଲାଗଲା ବେଲେ ଲାଇକ୍ କରବେ, ସେୟାର କରବେ। ତ ଫେର୍ ଭେଟ୍ ହେମା ଗୁଟେ ନୂଆ ଗପ ସାଙ୍ଗେ, ସେତେବେଲେ ତକ୍ ଲାଗି ଟେକ୍ କେୟାର, ବାଏ ବାଏ।